ଆଜ୍ଞାମାନେ ନମସ୍କାର। ଆପଣଙ୍କର ଭାଇ ବହୁତ ଅସୁବିଧାରେ ଥିଲା, ହେଥିର୍ଲାଗି ଶାଢ଼ୀ ମୁଇଁ ଆପଣମାନଙ୍କର୍ ଲାଗି ଭିଡ଼ିଓ ଆନି ନାଇଁ ପାରୁଥି। ବହୁତ ବଡ଼ ଅସୁବିଧାରେ ପଡ଼ିଯାଇଥିଲି ମୁଇଁ। ଇନୁ ଇଆଡ଼କି ଆପଣମାନଙ୍କର୍ ଲାଗି ଆନମି ଏଥର ଭିଡ଼ିଓ ମାନେ, ଚେଷ୍ଟା କରମି। ଚାଲୁନ୍ ଦେଖମା, ଏଟା ଗୁଟେ ଦେଖୁନ୍, ମାତ୍ର 2700 ଟଙ୍କା, ଟେରାକୋଟାର ଅଛି। ବହୁତ ସୁନ୍ଦର ଶାଢ଼ୀଟେ, ଆଉ କପଡ଼ା ବି ବହୁତ ଭଲ୍ ଅଛେ। ଦେଖୁନ୍, ତାର୍ ଆଁଚଲଟା ଏଇଟା ମଠା କଲର୍‌ରେ ଅଛେ, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍। ଚାଲୁନ୍ ଆଉ ଗୁଟେ ଦେଖମା। ଏଇଟା ଗୁଟେ ବି ଦେଖୁନ୍, ଏ ଟେରାକୋଟା ଡିଜାଇନରେ ଅଛେ। ଏଇଟା ବି ବହୁତ ସୁନ୍ଦର ଶାଢ଼ୀଟେ ଏଇଟା ବି। ରେଡ୍ କଲର୍ ଧଡ଼ି, କଫି କଲର୍ ବଡି ଅଛେ, ଆଉ ବହୁତ ସୁନ୍ଦର ଅଛେ। ତାର୍ ଆଁଚଲଟା ଏଇଟା। ଆପଣମାନଙ୍କୁ ପସନ୍ଦ ଲାଗୁଛେ ବୋଲେ ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍, ଆର୍ ତଲେ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ କରୁନ୍ ସ୍କ୍ରିନସଟ୍ ମାରିକରି। ଆମେ ଅନଲାଇନ୍ ସବୁ ଜାଗାନିକେ ପଠଉଛୁଁ, ଅଲ୍ ଇଣ୍ଡିଆ ସବୁ ଆଡ଼କେ ପଠଉଛୁଁ। ପୋଷ୍ଟରେ ପଠା ହେସି, ଆଉ ମାତ୍ର 5 ଦିନ ଭିତରେ ସବୁ ଜାଗାନିକେ ପହଞ୍ଚି ଯାଉଛେ। ଆର୍ ଆପଣମାନେ ଚାହିଁଲେ ଆମର୍ ଘରକେ ବି ଆସିକରି ନେଇ ପାରବେ। ଆଡ୍ରେସ୍ ସ୍କ୍ରିନ୍‌ରେ ଶୋ ହଉଛେ, ଦେଖୁନ୍। ଏଇଟା ଗୁଟେ ବି ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ ଗୁଟେ, ମେରୁନ୍ ଧଡ଼ି ଆର୍ ଲାଲ୍ ଆଉ ହ୍ୱାଇଟ୍ କଲର୍ ବଡି ଅଛେ। ବହୁତ ସୁନ୍ଦର ଡିଜାଇନ୍ ହେଇଛେ, ମାତ୍ର 2600 ଟଙ୍କା। ଆର୍ ଆମର୍ ଘର୍ ହଉଛେ ପାହାଡ଼ ସିରିଗିଡ଼ା, ବରଗଡ଼ ଡିଷ୍ଟ୍ରିକ୍ଟ, ଅତାବିରା ହିରୋ ସୋରୁମ୍‌ନୁ 15 କିଲୋମିଟର ଭିତରେ ଅଛେ ଆମର୍ ଗାଁଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ତାର୍ ଆଁଚଲ ବି। ଏଇଟା ଗୁଟେ ବି ଦେଖୁନ୍, ସେ ଟେରାକୋଟା ଟାଇପ୍‌ର ଅଛେ, ପ୍ରଜାପତି ମାନେ ଅଛନ୍। ଦେଖୁନ୍, ଶାଢ଼ୀଟା ବି ବହୁତ ସୁନ୍ଦର ଲାଗୁଛେ, ମାତ୍ର 2800 ଟଙ୍କା ଏଟା। ଆର୍ ତାର୍ ଆଁଚଲେ ଦେଖୁନ୍। ଯେନ୍ଟା ବି ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରିକି ପଠଉନ୍ ଆଉ ବୁକିଂ କରୁନ୍ ଜଲ୍ଦି। ଚାଲୁନ୍ ଆଉ ଗୁଟେ ବି ଦେଖମା। ଘର ଘର ଡିଜାଇନ୍ ହେଇଛେ, ଭିତରେ ଟେରାକୋଟା ଅଛନ୍, ଗଛ୍ ଗଛ୍ ହେଇଛେ, କଫି କଲର୍ ଉପରେ ଅଛେ, ରେଡ୍ କଲର୍ ବର୍ଡର, ବହୁତ ସୁନ୍ଦର ଡିଜାଇନ୍ ହେଇଛେ, ମାତ୍ର 2500 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ତାର୍ ଆଁଚଲଟା ଏଇଟା, ଆଁଚଲ ବି ବହୁତ ସୁନ୍ଦର ହେଇଛେ ଦେଖୁନ୍। ଆଉ ଲାଇକ୍, ସେୟାର, କମେଣ୍ଟ କରୁନ୍। ଆମର୍ ଶାଢ଼ୀର ଭିଡ଼ିଓଟା କେନ୍ତା ଲାଗଲା, କମେଣ୍ଟ ସିଓର କରବେ। ଆର୍ ଲାଇକ୍ ଗୁଟେ ଗୁଟେ କରୁନ୍, ଲାଇକ୍ କରଲେ ଭଲ୍ ଲାଗ୍ସି। ଏଟା ଗୁଟେ ବି ଦେଖୁନ୍, କଫି କଲର୍ ଉପରେ ଫୁଲ୍ ଡିଜାଇନ୍, ସପ୍ଟା ସପ୍ଟା ବି ଭିତରେ ଫୁଲ୍ ଅଛେ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା, ଡିଜାଇନଟା ବି ମତେ ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ, କମେଣ୍ଟ କରବେ। ତାର୍ ଆଁଚଲଟା ଏଇଟା, ଏଟା ମାତ୍ର 2700 ଟଙ୍କା ଶାଢ଼ୀଟା। ଏଟା ବି ଦେଖୁନ୍, ସେ ସମାନ ଡିଜାଇନରେ କଲର୍ ଅଲଗା ଏ, ଏଟା ବି ସେ 2700 ଟଙ୍କା। ତାର୍ ଆଁଚଲଟା ଦେଖୁନ୍। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ଗୁଟେ ବି ଦେଖୁନ୍, ବହୁତ ସୁନ୍ଦର ଡିଜାଇନ୍ ହେଇଛେ, ବକ୍ସ ବକ୍ସ ଭିତରେ ଫୁଲ୍ ମାନେ ଅଛେ। ମାତ୍ର 2400 ଟଙ୍କା ଏଟା। ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍, ତାର୍ ଆଁଚଲ୍ ବି ଭଲ୍ ଅଛେ, ଟିକେ ମଝାରେ ବଡ଼ ଆଁଚଲ୍‌ଟେ ଦେଇଛେ। ଦେଖୁନ୍। ଚାଲୁନ୍ ଆଉ ଗୁଟେ ଦେଖମା। ଏଟା ବି ଦେଖୁନ୍, ତାର୍ ଆଁଚଲ୍ ଏଇଟା। ଆଁଚଲ୍ ବହୁତ ସୁନ୍ଦର ଅଛେ, ଏଇଟା ବି ଟେରାକୋଟା ଟାଇପ୍‌ର ଅଛେ। ବହୁତ ସୁନ୍ଦର ଲାଗୁଛେ ଏ ଶାଢ଼ୀଟା ବି। ବ୍ଲୁ କଲର୍ ଧଡ଼ି ମୁହଁ ଏ, ରେଡ୍ କଲର୍ ବଡି ଅଛେ। ତାର୍ ଆଁଚଲଟା ଦେଖୁନ୍ ଏଇଟା। ଆପଣମାନଙ୍କୁ କେନ୍ତା ଲାଗଲା ଭିଡ଼ିଓ ଜରୁର ଜଣାବେ।